ଇଟା ନଲା ଏ। ହେଟା ନଲା ଏ। ଓ, ସେଇଟା ନଲା, ଇଟା ସରକଲସ୍। ଇଟା ସରକଲସ୍। ଓ, ମୁଇଁ ହରକଲସ୍ ବୋଲଛେ। ଏନ୍ତା ବାଇ ମିଷ୍ଟେକ୍ ହେଇଯାଇଛେ। ତ ଦେଖିପାରୁଥିବ ଭାଇମାନେ, ଏଇଠାନେ। ହ୍ୟାଲୋ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜ୍ ଫେର୍ ଗୁଟେ ସମ୍ବଲପୁରୀ ବ୍ଲଗ୍ ଭିଡ଼ିଓ ନେଇକରି ଆସୁଛେଁ। ଆଶା କରୁଛେଁ ତୁମେ ମାନେ ସମସ୍ତେ ଭଲ୍ ଥିବ, ମୁଇଁ ବି ଆଶା କରୁଛେଁ ଭଲ୍ ଅଛେଁ। ତ ଆଜି ଫେର୍ ଗୁଟେ ସମ୍ବଲପୁରୀ ବ୍ଲଗ୍ ଭିଡ଼ିଓ ନେଇକରି ଆଇଛେଁ। ସେଟା ଯେନ୍ଟା କି ହଉଛେ, ଆମେ ଟିକେ ଆମର୍ ଗାଁ ପାଖର୍ ଗୁଟେ ମାନେ ଡ୍ୟାମ୍ ଗୁଟେ ଅଛେ, ସେ ଡ୍ୟାମ୍ରେ ଆମେ ମାନେ ଭୁଜି ଭୁଜା ବି ଯିସୁଁ, ଆମେ ବି ଭୁଜି କରି ଯିସୁଁ। ଆଉ ସେ ଜାଗାରେ ଆମେ ଦେଖମା କେନ୍ତା ଅଛେ ଜାଗାଟା। ବହୁତ ଦିନ ହେଇଗଲାନ, ମାନେ ବରଷ ବରଷ ହେଇଗଲାନ ସେ ଜାଗାକେ ମୁଇଁ ନି ଯିବା। ତ ଏଛେନ୍ ଚାଲ ଯିମା, କେନ୍ତା ହେବା କେନ୍ତା ନି ଦେଖମା, ଠିକ୍ ଅଛେ, ହେଲା, କଣ୍ଟିନ୍ୟୁ ରହ ଭିଡ଼ିଓ। ତ ଆମେ ବାହାରି ଗନୁ ଭାଇ, ଆମେ ଏଟା ରାସ୍ତାରେ ଏଟା ଅଛୁଁ, ଆମେ ଏଟା ବାହାରି ଗନୁ। ଦେଖି ପାରୁଥିବ ଯାଉଛେ ଗାଡ଼ି ଧୀରେ ଧୀରେ, ଦେଖି ପାରୁଥିବ ଯାଉଛେ ଗାଡ଼ି ଧୀରେ ଧୀରେ। ଏଟା ଆମର୍ ପରା ଏ, ଏଟା ଗୁଟେ ମୋର୍ କାକା ଘର ଏଇଟା, ତ ଦେଖି ପାରୁଥିବ। ଏଟା ଆମର୍ ଛକଟେ। ଏଇ ଜାଗାନ ଧାନ ପିସା ହେଇଥିଲା। ଚାଲ, ଆମେ ରାସ୍ତାରେ ଅଛୁଁ, ସେ ଜାଗା ଯାଇକରି ଦେଖମା କେନ୍ତା ଅଛେ କେନ୍ତା ନି। ତ ଠିକ୍ ଅଛେ, ଚାଲ କଣ୍ଟିନ୍ୟୁ ରହିଥ ଭିଡ଼ିଓ ଥି। ତ ଫ୍ରେଣ୍ଡ, ଦେଖି ପାରୁଥିବ, ଫାଇନାଲି ପହଞ୍ଚି ଗଲି ମୁଇଁ ଏଇଟା ଆମର୍ ଡ୍ୟାମ୍। ଆଉ ପାଏନ୍ ମାନେ ବି ଅଛେ, ଅଣ୍ଟି ଗଲାନ। ବର୍ଷା ମାସେ ପୁରା ବହୁତ ପାଏନ୍ ଆସେ, ଏଛେନ୍ ଟିକେ ପାଏନ୍ ନି ହେଇପାରେ। ଦେଖି ପାରୁଥିବ, ଏଇଟା ହଉଛେ ଆମର୍ ପାଏରଟା। ତାର୍ ତଲଟା ହଉଛେ ପୁରା ଗାଟାନିଆ ଅଛେ, ଉତରାଏନ୍ ଅଛେ। ଇ ସାଇଡ୍ ବି ଉତରାଏନ୍ ଅଛେ, ପୁରା ମଝିଟା ପୁରା ଢାପୁ ଲେଖେ ଅଛେ। ଆଉ ପାଏନ୍ ଦେଖି ପାରୁଥିବ, ପାଏନ୍ କେନ୍ତା ଅଛେ ପୁରା। ଆଉ ଆମର୍ ଯେନ୍ ସେ ପାହାଡ଼ ଅଛେ ଦେଖି ପାରୁଥିବ, ମୁଇଁ ତୁମକେ ଦେଖୁଛେଁ, ସେ ପାହାଡ଼ରେ ମା ଅନ୍ଧାରୀ ଯତ୍ରା ହେସି। ଯତ୍ରା ସରିଗଲାନ, ଯତ୍ରାରେ ମୁଇଁ ଆସି ନି ପାରଲି, ତ କିଛି କଥା ନି। ତ ଆଗେ ଗୁଟେ ମାନେ ପାଏନ୍ ଡିଭାଇଡ୍ କରବାର୍ ଗୁଟେ କ୍ଲେସର୍ ଅଛେ, ହରକୁଲସ୍ କି କାଣା କହେସନ୍, ନାଇଁ, କ୍ଲେସର୍ ଏ। ବହୁତ ଛୋଟିଆ ରାସ୍ତା ଏ, କାର୍ ଗୁଟେ ଯଦି ଆଏଲା ଆଗ ଆଡୁ ହେଲେ ବାଇକ୍ କ୍ରସ୍ କରବାଟା ବହୁତ ମୁସ୍କିଲ ଲାଗିଯିସି। ଆଉ ହେ ଦେଖ, ହେ ଜାମ୍ ଗଛ ତଲେ ପିକନିକ୍ ସ୍ପଟ୍ ଏ, ଏନେ ଭୋଜି ଭୁଜା କରସନ୍। ଆଉ ଦେଖି ପାରୁଥିବ, ମୁଇଁ ଏଛେନ୍ ପହଞ୍ଚି ଯାଇଛେଁ। ଆମର୍ ଏଇଠାନେ ଅଛେ ଆମର୍ ଇ ହାତିଆ ନାଲା, ଦେଖି ପାରୁଥିବ ହାତିଆ ନାଲା। ଶ୍ରୀଯୁକ୍ତ ବସନ୍ତ କୁମାର ବିଶ୍ୱାଳ ଇଟା ଉଦ୍ଘାଟିତ କରିଥିଲେ। ଆଉ ଇ ସାଇଡ୍ରେ ଦେଖି ପାରୁଥିବ, ଇ ସାଇଡ୍ରେ ଗୁଟେ କେନାଲଟେ ଅଛେ, ଯେନ୍ଟା କି ଆମର୍ ଚାଷ୍ ବାସ୍ ଲାଗି ପାଏନ୍, ମାନେ ହେନୁ ଡାଲୁଆ ଚାଷ୍ କରସନ୍ ବେଲେ ପାଏନ୍ ପୁନି ନେସନ୍ ହେନୁ। ତ ଇ ଯେନ୍ ସିଢ଼ି ଅଛେ, ଇ ସିଢ଼ିର ତଲେ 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 ଆସିକରି ସିଧା ଇଠାନକେ ଆସିଛେ, ଇଠାନକେ ଆସିଛେ। ଦେଖି ପାରୁଛେଁ, ଇଟା ହଉଛେ ତାର୍ ଚେନ୍, ମାନେ ଚାବି ଯେନ୍ ଟ୍ୟାକ୍ସିଟା ଇଟା, ଇଟା ଯେନ୍ ଟ୍ୟାକ୍ସି। ଆଉ ଭିତରେ ଦେଖି ପାରୁଥିବ ପାଏନ୍ ଅଛେ, ଭିତରେ ପାଏନ୍ ଅଛେ। ଗେଟ୍ ବନ୍ଦ କରିଦେଇଛେ। ଇଟା ଗୁଟେ ହଉଛେ ତାର୍ ଚାବି, ଆଉ ଇଟା ଗୁଟେ ହଉଛେ ତାର୍ ଚାବି, ଦୁଇଟା ଚାବି ଅଛେ। ଆଉ ହେନ୍ତା କିଛି ମାନେ ପଥର ଗିରା ଥି ଇଟା ବନ୍ଧା ହେଇଛେ। ଇଟା ବହୁତ ଦିନ ହେଇଗଲାନ ଆମର ଏଠାନେ ପାଖେ ନ ହେ, ବେଶୀ ଦୁରିଆ ନି ନ, ଇନୁ 2-2.5 କିଲୋମିଟର ହେନ୍ତା ଅଛି ଆମର ଘର ଇ ଜାଗାରୁ। ଆଉ ସେ ଜାଗା ଯେନ୍ ଦେଖଉଛେଁ, ସେ ଜାଗାଟା ଆମର ପୁରୁଣା ଗାଁ ଥିଲା, ଆମର ଜୁନାପଡ଼ା କହେସନ୍ ସେଇଟା। ଏଛେନ୍ ଆମେ ତାର୍ ଉପରକେ ପଲେଇ ଯାଇଛୁଁ, ଏଟା ନୂଆପଡ଼ା କହେସନ୍। ତ ଫ୍ରେଣ୍ଡ ମାନେ, ଦେଖି ପାରୁଥିବ କେନ୍ତା ମାନେ ଇନେ ଗୁଟେ ହରକଲସ୍ ଅଛେ, ଯେନ୍ଟା କି ଆମେ ପାଏନ୍ ମାନେ ଚାଷବାସରେ କାମରେ ଲଗାସନ୍। ଆଉ ମୁଇଁ ଇହାଦେ ମୁଇଁ ତଲକେ ଏଖେନ୍ ଉତରୁଛେଁ, ଏଇଟା ଦେଖି ପାରୁଥିବ। ମାନେ ଉତରବାର କାରଣ କାଣା କି ଦେଖି କେତେ ଫଟିକ୍ ପାଏନ୍। ଦେଖ, ପାଏନ୍ କେତେ ଫଟିକ୍ ଅଛେ ଇହାଦେ, କେତେ ଫଟିକ୍ ପାଏନ୍ ଅଛେ। ଗାଧବାର୍ ଲାଗି ଭଲ୍ ଲାଗ୍ସି, ଗାଧବାର୍ ଲାଗି ଭଲ୍ ଲାଗ୍ସି। ବଡ଼୍ ବଡ଼୍ ପଥର୍ ମାନେ ଅଛେ, ସବୁ ସାଇଡ୍ରେ ପଥର୍ ଲାଗିଛେ, ସବୁ ସାଇଡ୍ରେ ପଥର୍ ମାନେ ଲାଗିଯାଇଛେ। ଏଟା ପଥର୍ ଲଗେଇ କରି ବନ୍ଧା ବନ୍ଧି କରିଛନ୍। ଏଟା ବହୁତ ଦିନ ହେଇଗଲାନ, ଆମର୍ ଜନମ୍ କରମ୍ ନି ହେଇଥି ସେ ଟାଇମ୍ରୁ ଏଇ ବନ୍ଧାଟା, ଆମର୍ ଡ୍ୟାମ୍ଟା ଅଛେ। ଦେଖି ପାରୁଥିବ ଏନ୍ତା କିଛି ଭିଉ ଅଛେ ଇଆଡ଼େ। ଆଉ ଇ ଆଖେ ପାଖେ ବହୁତ ଗାଁ ମାନେ ଅଛେ। ଆଉ ମୁଇଁ ଯେନ୍ କହୁଛେଁ, ହେ ପାହାଡ଼ ଯେନ୍ ଅଛେ, ହେ ପାହାଡ଼ ନେ ଅନ୍ଧାରୀ ଯାତ୍ରା ଅଛେ, ପୁରା ଉପରେ ଅଛେ, ଉପରେ ଅଛେ ପୁରା। ମା ଅନ୍ଧାରୀ ଅଛନ୍ ସେ ଉପରେ। ଆଉ ତାକର୍ ପୂଜା ପାଏସି, ସରିଗଲାନ ତାକର୍ ପୂଜାଟା। ଆଉ ଦେଖି ପାରୁଥିବ ଗୁଟେ ଏନେ ଡନ୍ଟେ ଠିଆ ହେଇଯାଇଛେ। ଆମର୍ ପିଲା ଏ, ମୋର୍ ଭାଇ ଏ ସେ। ତାର୍ ସାଙ୍ଗେ ଯଉଁ ଟିକେ ଡ୍ୟାମ୍ ଯିମା, ବୁଲି ଆମା, ଦେଖି ଆମା କେନ୍ତା କରୁଛନ୍। କାଏଁ ଆଏବା ଇ ଏଛେନ୍ ନୂଆ ବରଷ ସ୍ପେସିଆଲି ନେ ଭୋଜି କରବାର୍ ଲାଗି ବହୁତ ଆଏସନ୍। ସେ ସାଇଡ୍ରେ ଯିବାର୍ ଅଛେ, ସେ ସାଇଡ୍ରେ ଭୋଜି ପିକନିକ୍ ସ୍ପଟ୍ ଏ। ଆଉ ଇ ଜାଗା ଠାନେ ବି, ଏ ଜାମଗଛ ଠାନେ ବି ଭୋଜି ହେସି। ତ ଚାଲ, କଣ୍ଟିନ୍ୟୁରେ ଥ ଭିଡିଓରେ, ଆଗକେ ଫେର୍ ବଢ଼ମା, ଆଗକେ ଫେର୍ ଯିମା, ଫେର୍ ଆଗକେ ଦେଖମା। ଆମର୍ ଗାଁରେ ଏନ୍ତା କିଛି ମାନେ ଜାଗା ଅଛେ, ମାନେ ଦେଖବାର୍ ଲାଗି ପୁରା ବହୁତ ସୁନ୍ଦର ଜାଗା ଅଛେ। ଆଉ ଭୋଜି ଭୁଜା ବି କରବାର୍ ଲାଗି ବି ଭଲ୍ ଲାଗ୍ସି। ଦେଖି ପାରୁଥିବ କେତେ ନଏଦ୍ ଅଛେ, ପୁରା ମାନେ ପାଏନ୍ ପୁନି ପୁରା ସବୁ ଭରପୁର ଅଛେ ସବୁଆଡ଼େ। ଦେଖି ପାରୁଥିବ, ସବୁଆଡ଼େ ପାଏନ୍ ଭରା ହେଇଛେ। ଖରା ମାସେ ପୁରା ଅଁଟି ଯାଇସି, ଖରା ମାସକେ ପୁରା ମଝାନିକେ ପାଏନ୍ ପଲେଇ ଯାଇସି ହେନୁ। ଫେର୍ ବର୍ଷା ମାସେ ଫେର୍ ଫୁଲ୍ ହେସି, ଏତ୍କି ଦୂର୍ ଫୁଲ୍ ହେସି, ଏତକ୍ ପୁରା ପାଏନ୍ ବର୍ଷା ହେସି ଭଲସେ ବେଲେ। ତ ଠିକ୍ ଅଛେ, ଆମେ ଆଗକେ ଫେର୍ ଯିମୁ, ଆଗକେ ଫେର୍ ଯିମୁ, ଆଗନେ କେନ୍ତା ଅଛେ, କାଣା ଅଛେ, ସେଟା ସବୁ ଆମେ ଦେଖମା, ଜାନମା। ଆଉ ଇଆଡ଼େ ବି କିଛି ଏନ୍ତା ମିର୍ଚା ମୁର୍ଚି ଜାଗା ଜୁଗି କରିଛନ୍, ମିର୍ଚା ଜଗେଇଛନ୍, ମିର୍ଚା, କୁବି କୁବା କାଣା କାଣା ହେନ୍ତା ଜଗେଇଛନ୍। ତ ଠିକ୍ ଅଛେ ଫ୍ରେଣ୍ଡ ମାନେ, ଆଗକେ ବଢ଼ୁଁ, ଦେଖମା, ଫେର୍ ନୂଆ ନୂଆ ଜାଗା ଦେଖମା, ଆଗକେ କେନ୍ତା ଅଛେ କାଣା। ତ ଫ୍ରେଣ୍ଡ, ମୁଇଁ ପଲେଇ ଆସ୍ଲି ଇ ଜାଗାକେ ଦେଖବାର୍ ଲାଗି। ଇନେ ଆମର୍ ଏଟା କ୍ରେସର୍ କହେସନ୍, ସେଟା ହରକଲସ୍ ଥିଲା, ସେ ଦେଖେଇଥିଲି, ସେ ସାଇଡ୍ରେ ଅଛେ ସେଟା। ହଁ? ସେଟା ଇଏ। କେନ୍ଟା? ସେଟା ନଲା ଏ, ଇଟା ସରକଲସ୍। ଇଟା ନଲା ଏ? ହେଟା ନଲା ଏ। ଓ, ସେଇଟା ନଲା, ଏଇଟା ସରକଲସ୍। ଏଟା ସରକଲସ୍। ଓ, ମୁଇଁ ହରକଲସ୍ ବୋଲଛି। ଏନ୍ତା ବାଇ ମିଷ୍ଟେକ୍ ହେଇଯାଇଛେ। ତ ଦେଖିପାରୁଥିବ ଭାଇମାନେ, ଏଇଠାନେ ଏନ୍ତା କିଛି ଜାଗା ଅଛେ, ଯେନ୍ଟା କି ପାଏନ୍ ଭରଲେ ଇନେ ଡେଗେଇ ଡେଗେଇ ଗାଧସନ୍। ଏଛେନ୍ ତ ପୁରା ପଥର ମାନେ ଦିଶୁଛେ। ଦେଖ, ପାଏନ୍ କେତେ ଫଟିକ୍ ଅଛେ ଯେ କିନି ପଥର ବି ଦିଶୁଛେ। ତ ଇନୁ ଷ୍ଟାର୍ଟ ହେଇଛେ, ମାନେ ଓଭରଫ୍ଲୋ ପାଏନ୍ ଯିବାଟା ଯେ ପୁରା ସେ ତକ୍ ଅଛେ। ସେ ଦୁଇଟା ଅଛି। ସେ ତଲେ ଫେର୍ ଦୁଇଟା ଅଛେ, ଆଉ ଏଠାନେ ଏନ୍ତା କିଛି ଅଛେ। ପାଏନ୍ ବର୍ଷା ମାସେ ଆସିକିରି ଗାଧବାର୍ ଲାଗି ଭଲ୍ ଲାଗ୍ସି ଇ ଜାଗାରେ ଦେଖବାର୍ ଲାଗି। ତ ଇଆଡ଼େ ବି କିଛି ଏନ୍ତା ଗାଧବାର୍ ଲାଗି ଘାଟ ବନା ହେଇଛେ, ଯେନ୍ଟା କି ଗାଧସନ୍। ଆମେ ତ ଗାଧି ଗୁଧା କରି ଆସିଛୁଁ, ଗାଧି ଖାଇ କରି ଆଇଛୁଁ ବେଲେ କେନେ ଗାଧମୁ, ନାହେଲେ ଗାଧି ଭଲ୍ ଲାଗିଥିତା। ତ କିଛି କଥା ନି, ଏନେ ଏଇଟା ବି ଏନ୍ତା କିଛି ଜାଗା ଅଛେ। ତ ପୁରା ସେ ଏରିଆନୁ କେତେ ସ୍କୋୟାରରୁ ପୁରା ପାଏନ୍ଟା ପୁରା ଚାପି ହେଇକିରି, ଆର୍ ଯେତେବେଲେ ପାଏନ୍ ବର୍ଷା ହେସି, ସେ ଟାଇମ୍ରେ ପୁରା ଚାପି ହେଇକି ରହେସି। ଦେଖିପାରୁଥିବ, ଏ ପାହାଡ଼କେ ଏଖେନ୍ ପାଖ୍କେ ଟିକେ ପଲେଇ ଆଇଛୁଁ, ପାହାଡ଼ର। ତ ଆଜ୍ ତ ପିକନିକ୍ ସ୍ପଟ୍ରେ କିଛି ହେନ୍ତା କିଛି ନିନ, ହେ ତଲେ ହେସି ପିକନିକ୍ଟା। ତ ଯିମା ହେ ଜାଗାନେ, କେନ୍ତା କେନ୍ତା ଅଛେ ଦେଖମା। ଗୁଟେ ଦେଖିପାରୁଥିବ, ସେ ବିନା ଷ୍ଟାର୍ଟରେ ପଲେଇ ଆଉଛେ, ଉତରେ ନାଇଁ କିନି, ସେଥିର୍ ଲାଗି ଆମର୍ ବାଇକ୍ ପଲେଇ ଆଉଛେ। ମାନେ ବାଇକ୍ ତ ନୁହେଁ, ବଟ୍ ଆମର୍ ଲାଗି ବାଇକ୍ ହେ, ଲେଡ଼ିସ୍ ମାନଙ୍କର ସ୍କୁଟି ହେ, ଲେକିନ୍ ଆମର୍ ଲାଗି ଏଛେନ୍ ବାଇକ୍ ହେଇଯାଇଛେ ସେଟା। ତ ଉତରି ଗଲି ପୁରା ତଲକେ। ଆଉ ଏନେ ଚୁଲ୍ହା ମାନେ ଅଛେ, ଚୁଲ୍ହା ଅଛେ। ଏଟା ଗୁଟେ ଏନ୍ତା ଷ୍ଟେଜ୍ ପେଣ୍ଡାଲ ବାଗିର୍ ବନେଇ ଦେଇଛନ୍, ଯେନ୍ତା କି ଆମେ ଇନେ ଇ ଜାଗାରେ ଆମେ ଖାଇ ପାରମା, ବସିକିରି ଖାଇ ପାରମା। ଆଉ ଇ ସାଇଡ୍ରେ ଗୁଟେ ଅଛେ, ଦୁଇଟା ଅଛେ ଇ ସାଇଡ୍ରେ। ଆଉ ଇନେ ଗୁଟେ କେଚରା ପକାବାରଟା ଗୁଟେ ଇ ଜାଗା ଡଷ୍ଟବିନ୍ଟେ ବନେଇଛନ୍, ବଟ୍ ତଲେ ହିଁ ପକେଇ ଦଉଛନ୍। କାଁ କରବ, ଭୋଜି କରି ଯାଉଛନ୍, ପୁରା କେଚରା କେଚରି କରି ଦଉଛନ୍। ଆଉ ସିଆଡ଼େ ଦୁଇଟା ଅଛେ। ଆଉ ଇନେ ଗୁଟେ ଏନ୍ତା ନଲକୁଆଁଟେ ଅଛେ। ଆଉ ଇନେ ଗୁଟେ ମାନେ ଗୁଟେ ଘରଟେ ଅଛେ, ଯେନ୍ଟା କି ଆମର ଏଠାନେ, ହଁ, ଯେନ୍ଟା କି ଇ ଜାଗାରେ ମାନେ ଆମର୍ କେନାଲ୍କେ, ଆମର୍ ଡ୍ୟାମ୍କେ, ଆମର୍ ଇଏ ମାନେ ହେଟା ଜୁଗୁଥିଲେ, ଏଠାନେ ଜୁଗବାର ଥିଲେ ଯେ, ବଟ୍ ଏଛେନ୍ କେହେ ନି ନ, ଏଇ ଜାଗାରେ କେହେ ନି ରହେବାର୍। କାଏଁ ବଏଲେ ଏକଲା ସୁନସାନ ଜାଗା। ଲେକିନ୍ ଏଛେନ୍ ଜାଗା ହେଇଯାଇଛେ ଭୁଜିର ଜାଗା। ଏଟା ଦେଖିପାରୁଥିବ ଘରଟା, ଘରଟା କେତେ କେଚରା ହେଇଯାଇଛେ ଭାଇ। କେଡ଼େ ସୁନ୍ଦର ବନା ହେଇଛେ ଘର, କେଡ଼େ ସୁନ୍ଦର ବନା ହେଇଛେ ଘର। ଇଠାନେ ଖାଲି କୁକୁରାର ଛାଲ ଗୋଡ଼ ମିଲବା, ଆଉ କିଛି ନି ମିଲେ। ଦେଖିପାରୁଥିବ କେନ୍ତା ପଡ଼ିଛେ ଇଟା। ଏଛେନ୍ ଆଏଜ୍ କି କେନ୍ତା ହେଇଯାଇ ଲାଗୁଛେ। ଏଛେନ୍ ଜଷ୍ଟ ଇଟା ନେ କୁକୁରା ଆନି କରି ଇଟା ଧନିଆ ପତର କାଟିକରି, ଇଟା ହଳଦୀ ମସଲା ଇଟା ଯୋଡ଼ି ନେ ଫାଡ଼ି କରି ଏଛେନ୍ ଜଷ୍ଟ ଇଟା ଯେ ବି ଜଲଦି। ନିଆଁ ବି ଏଛେନ୍ ଗରମ ଅଛେ। ଏଛେନ୍ ଆମେ କିଛି ଲେଟ୍ କରିଦେନୁ, ନାହେଲେ ଆସିଥିଲେ ଆମକେ ପୁଟେ ଦୁଇ ପୁଟ ମିଲି ଯାଇତା ଲାଗି ଲାଗୁଛେ। ତ ଏନ୍ତା କିଛି ଆମର୍ ପିକନିକ୍ ସ୍ପଟ୍ ଅଛେ ଆମର୍ ଗାଁ ପାଖେ, ଡ୍ୟାମ୍ଟେ ଅଛେ, ଗାଧବାର୍ ବୁଡ଼ବାର୍ ବି ସୁବିଧା ଅଛେ। ଆଉ ହାତିଆ ନାଲା ବୋଲିକିରି ଇ ନାଁକେ ଜନାଯିସି ଇ ଡ୍ୟାମ୍ର। ହାତିଆ ନାଲା। ତ ଠିକ୍ ଅଛେ ଫ୍ରେଣ୍ଡ, ଫିର୍ ମିଲମା। ଆମର୍ ଯେତ୍କି ଆଖେ ପାଖେ ଜାଗା ଥିଲା, ମୁଇଁ ଗୁଟେ ଏଟା ତୁମକେ ଫାର୍ଷ୍ଟ ଦେଖାଲି, ଫିର୍ ଆଗକେ ଫିର୍ କେନ୍ ଜାଗା ଯଦି ଯିବି, ଫିର୍ ତୁମକେ ଦେଖାବି। ଲେକିନ୍ ଏତ୍କି ଯେ ତୁମେ ଭିଡ଼ିଓରେ ଟିକେ ମାନେ ଏଙ୍ଗେଜମେଣ୍ଟ ରହେବ, ଦେଖବ, ଜାନବ, ହେଲେ ତ ଭଲ୍ ଲାଗ୍ବା ତୁମକେ ମନକେ ବି ଦେଖବାର୍ ଲାଗି। ଆଉ ଭିଡ଼ିଓରେ କଣ୍ଟିନ୍ୟୁରେ ଥିବ। ତ ଠିକ୍ ଅଛେ ଫ୍ରେଣ୍ଡ, ଫିର୍ ମିଲମା ନେକ୍ସଟ ଭିଡ଼ିଓରେ, ଫଟାଫଟ ଫେର୍ ଆଏମା।